ଗଣେଶ ବୋ। ହଁ ଆଜ୍ଞା। ସେ ଜେସିବିରେ ସବୁ ତେଲ୍ ଲାଗଲା କି ନା ବୋ? ଲାଗିଛେ ଆଜ୍ଞା, ଦେଇଛୁଁ। ଏ କାଣା କରୁଛ, ଟାଇଟ୍ କର ନା ବୋ, କାଣା କରୁଛ ତୁଇ? କରୁଛେଁ ତ ଆଜ୍ଞା। ପଲାସ୍ ତେ ନାଇଁ ଖୁଲେ ବୋ ଏଟା, ଏଟା 22 ନମ୍ବର ପାନା ଲାଗବା। କେତେ ଦିନ ତୁମେ କାମ କଲେ ଜାନବ, କି ଜାନିଯିବୁ? ଦେଖ ବୋ, ଦେଖ ଟିକେ ଦେଖ। ହଁ ଆଜ୍ଞା, ଦେ 22 ନମ୍ବର ପାନା। ଆରେ 15 ଦିନ ଭିତରେ କାମ ନାଇଁ ସରଲେ, ମୋର୍ ଇଞ୍ଜିନିୟର ଚାକିରି ପୁରା ଗୋଲ ହେଇଯିବା। କାଣା କରୁଛ ତୁମେ ଯେ? ଏ ହରେ। ଆଜ୍ଞା। ଆଦା ବାବୁ। ଆଜ୍ଞା। ଏ ଟୋଟାଲ ଟିମ୍ ଆମର ଯେତ୍କି ଡ୍ରାଇଭର ଆଉ ହେଲ୍ପର, ହଁ, ଆଉ ଲେବର ମିଶିକରି, ହଁ, ଆର୍ କେତେ ଲୋକର ଖାନା ପଡବା ଜାନିଛ? ହଁ ଆଜ୍ଞା। କେତେ? 20-21 ଜଣ। ଏ ବବା, କହ। 20 ଖାନା ପଡବା। ହଁ ମାମୁଁ। ହଁ। ଜଲଦି ଚୁହ୍ଲା ଚୁହ୍ଲି ଜାଲ, ଅଣ୍ଡା ଫଣ୍ଡା ହେବା। ହଁ। ଜଲଦି। ଆଉ ଦାଏଲ୍ ଦୁଲା ଟିକେ ବସ, 20-21 ଜଣର। କେତେବେଲେ ତୁମେ କରୁଛ ବୋ? କାଣା ତୁଇ ଗୁନ୍ଦଲି ହଉଛୁ ବେଟା ବୋ? ଆଜ୍ଞା। ରିଭର୍ସ କସ ବୋ, ରିଭର୍ସ କସ ଇଟା। ଆଜ୍ଞା, ଆପଣ ଇଞ୍ଜିନିୟର ଲୋକ୍ ନି କହିଦେବେ। ଆର୍ ତୁଇ ନା ପାଠ ପଢିଥିତୁ ବୋ? ତୁଇ ଇଞ୍ଜିନିୟର ହେଇଥିତୁ, ମୁଇଁ ଇଟା କରୁଥିତୁ, ଆର୍ ତୁଇ ଚୌକି ତେ ବସିଥିତୁ। କରୁଛୁ ତ ଆଜ୍ଞା। କେତେବେଲେ ତୁଇ କାଣା କରୁଛୁ ବେ? ସେଟା ଗୋଟେ ଦେଖ ତ, ଗୁଟେ କବାଟ ତୁଇ ସକାଳ ଘାଟି ଗଲାନ ଯେ। ମୁଡ୍ ଖରାପ କରିଦେଲ ତୁମେ ବୋ। ଇଟା ତ ଆଜ୍ଞା ଗୁନ୍ଦଲେ ହେଇଗଲି ନ, ଇଟାର ଥାପ୍ ନି ପାଏ। ବେକାର ଯେ। ବହୁତ୍ ଜୁହାର ଗୋ। ହେଁ, ବହୁତ୍ ଜୁହାର। ଏଇ, ଜୁହାର କେନ୍ତା କରି ପକାସ ବୋ? ମୋର୍ ଦ୍ୱାରା କାଣା ବିହା ହେଇଗଲାନ କେଁ? ଏ କାର୍ଡ ଛପା ହେଲାନ, ଆଉ କାଣା ଅଛି? କାର୍ଡ ଛପା ହେଇଗଲା ଯେ? ବରାତ୍ ଗଲେନ? ହାତ ଲଗନ ପଡଲାନ? ବହୁ ଜୁହାର କହିନେ ସେ କେ ପାରେ କି? ତମେ ବି ସାଇଡ୍ କେ କେଁ ଦରକାର ଥିଲା ଆବାର କହ ତ? ଚାଲ। ଲାଗୁଛେ। ଛାଡ଼, ତମକେ ତ ବଡ଼ା ଲାଜ ଲାଗୁଛେ, ମତେ ଲାଜ ନି ଲାଗବାର। ଲାଜ ନାଇଁ ଲାଗବା? ହଁ, ଆମେ ପରେ ବିହା ନୁହେଁ ହେବାର ତେଲ୍। ତୁମେ ଇ ସାଇଡ୍ କେ ଆବାର କାଁ ଦରକାର ଥିଲା କହ ତ? ଆରେ ହିନ୍ଦୁ ସଂସ୍କୃତି ପରମ୍ପରା ଅନୁସାରେ କେନ୍ସି ପିଲା ଟୁକେ ବିହା ହେବାର ଆଗରୁ ଭେଟ୍ ନାଇଁ ପଡ଼ନ୍। ଇଟା ଅନିୟମ ହେ। ନିୟମ ଅନିୟମ ଛାଡ଼ ନ, ମୁଇଁ ତମର ଏତେ ସୁନ୍ଦର କନିଆ ଅଛେ ପରେ କାମ କାମ ହେଇକରି ତମେ ମରିଯିବ। ତୁମର ସାଙ୍ଗେ ଗପି କରି କିଛି ଫାଇଦା ନାଇଁ ନ। ତମେ କ୍ୟା କାମେ ଆଇଛ ପହେଲା କହ ତ ପହେଲା। ଶୁନ ତ, ଦେଖ, ତମେ ତ ଜାନଛ ମୋର୍ ପରୀକ୍ଷା ଅଛି ଯେ, ବେଲେ ମୋର୍ କାର୍ଡ କେ ଟିକେ ତମେ ଟିକେ ଛପେଇ ଦେବ ନା? ତୁମର ଘରର କାର୍ଡ ଛପେଇନେମି ମୁଇଁ? ମଡୁଆ ବି ମରେଇଦେମି ହୋ। ଆର୍ ରନ୍ଧନିଆ ଗୋଟେ ପଠେଇନେମି, ଖାଲି ଭୁଜି ଖାଇବ। ସବୁ କବାର ତ ମୁଇଁ କରମି, ତୁମେ ଖାଲି ବିହା ହବ। ଚାଲ, ଚାଲ, ଫୋନ୍ ଥି ବାକି କଥା କହବ, ଚାଲ। ଏଇ, ଭାଗ, ଭାଗ, ଭାଗ। ମାକଡ଼ କାଏଁ ଜାନେ ନଡ଼ିଆର ସ୍ୱାଦ। ଭଗବାନ କରୁ ଏନ୍ତା ଟୁକେଲ କାହାରି ଭାଗ୍ୟ ତେ ନାଇଁ ମିଲୁ ହୋ। ଇ ଜୀବନଟା ବେକାର ହେ ବୋ। ଇ ଅନ୍ଧାରୀ ମା ଜଙ୍ଗଲ ଭିତରେ ବି ମତେ ବିଲକୁଲ ଭଲ ହିଁ ନି ଲାଗବା। ଉଫ୍, ବାପରେ, କାଣା କରମି ମୁଇଁ ବୁଝି ନି ପାରବା। ଏ ମା, ନିର୍ମଲ। ହଁ ଦାଦା। କାଁ ହେଲା ବୋ, ତୁଇ ମୁହଁ ମାରିକିରି ବଇଛୁ ଯେ? କାଁ ହେଲା ବୋଲଛୁ? ହଇ। କାଁ କହେମି ତୋତେ କହ? କାଁ ହେଲା କହ ତ ମତେ ଟିକେ, ମୁଇଁ ଶୁନମି। ଏ ଦାଦା, କାଁ ହେଲା ବୋଲଛୁ ତୁଇ? ହଇ। ମୁଇଁ ଯେନ୍ ଟୁକେଲ କେ ଭଲ ପାଉଥିଲି କି ନି? ହଁ। ସେ ପରା ସୁମନ୍ତ ଇଞ୍ଜିନିୟର ବିହା ହଉଛେ ପରା। ହେଥିର୍ ଲାଗି ମୋର୍ ମନଟା ଦୁଃଖ ଅଛେ ପୁରା। ଇ ବାଜି କାଁଟା ହେଇଗଲା ସେ ବିହା ହଉଛେ ଯେ? ସଂସାର ଥି ଟୁକେଲ ବହୁତ ଅଛନ୍, ତୋର୍ ଲାଗି ଅନେକ ପ୍ରକାର ଟୁକେଲ ମିଲବେ, ଚିନ୍ତା କାଁ କରୁଛୁ? ମୁଇଁ ଅଛେଁ ତ। ସଂସାର ଥି କେତନି କେତେ ଟୁକେଲ ଅଛନ୍, ତୁଇ ତ ଲେକ୍ଚର ଅଛୁ, ତୋର୍ ଲାଗି ଟୁକେଲ କାଁ ଅଭାବ? ଏ ଦାଦା। ହଁ। ହେନ୍ତା କଥା ନୁହେଁ ସେ ବୋ। ପ୍ୟାରଟା ଗୁଟେ ଟୁକେଲ କେ କରି ହେସି, 10ଟା ଟୁକେଲ କେ କରି ନି ହୁଏ। ଆଚ୍ଛା। ହେଟାକେ ମୁଇଁ ବହୁତ ଭଲ ପାଏସି, ବୁଝଲୁ? ଓ, ହେନ୍ତା କଥା ହେ କେଁ? ଏ ଦାଦା। ହଁ? ମୋର୍ କାଣା କମି ଅଛେ କହ ତ? କିଛି ତ କମି ନି ନ, ଚିନ୍ତା ନି କର। ଶୁନ୍ ତ। ହଁ। ମୁଇଁ ବିହା ଭାଙ୍ଗବାର ଗୁଡ଼େ ଲୋକକେ ଜାନିଛେଁ। ଖାଲି ଏତ୍କି ଯେ ଜମିନ୍ ଏକଡ଼େ ଟିକେ ଦେଖେଇ ଦେବୁ ଗା। ଓହୋ, ତ ଜମି କଥା ଚିନ୍ତା କରୁଛୁ? ହଏ। ଆରେ, ସେ ମୋର୍ ବାହାଲର ଜମି 5 ଏକର ଅଛେ, କେତେ ନେବା କହ? ଆଚ୍ଛା। ଦେମି। ହଁ, ଠିକ୍ ଅଛେ। ଠିକ୍ ଅଛେ, ତାହେଲେ ମୁଇଁ କଥାବାର୍ତ୍ତା ଲାଗବି। ଏ ଦାଦା, ମୋର୍ କାମଟା ହେବା ତ? ବିଲକୁଲ ହେବା, ନି ହେଇକରି ବାଟ ନି ନ। ହେନ୍ତା ତ? ଆଉ କାଣା ଭାବିଛୁ ତୁଇ? ବୋଲେ ମତେ ଟିକେ ଜଲଦି ବତାବୁ। ବିଲକୁଲ ବତାବି। ହଉ ଦାଦା, ଠିକ୍ ଅଛେ। ହଁ, ମୁଇଁ ଖାଲି ତାଙ୍କର ସାଙ୍ଗେ ଟିକେ କଥାବାର୍ତ୍ତା ଲାଗସି। ହଁ ଦାଦା, ହଁ। ହେଲା? ହଁ, ହଁ। ତାପରେ ମୁଇଁ ତତେ ବତାମି। ବୋଲେ ଶୁନ୍ ତ ଟିକେ। ହଁ। ମୁଇଁ ଗଲେ ଚଲବା ତ ତୋର ସାଙ୍ଗେ? ନାଇଁ, ସାଙ୍ଗେ ଚାଲ୍ ଯାଉଁ। ଇହାଦେ? ଇହାଦେ ଚାଲ୍ ଯାଉଁ। ଯା, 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 ଯା। ଚାଲ୍, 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 ଚାଲ୍। ଇଟା ଧର ତ। ହଁ, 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 ମୁଇଁ ଧରୁଛେଁ, ରହ, ରହ, ଇଟା ଧରୁଛେଁ। ଚାଲ୍ ଯାଉଁ, ଚାଲ୍, ଚାଲ୍, ଚାଲ୍। ହଉ ଦାଦା, ଠିକ୍ ଅଛେ। ଝାଟି ବୋ। ପିଆଜ ଦେଖୁଛୁ? ଏଇଟା ତୋର କାରେ? ଆର୍ କାହାର କହୁଛୁ? ଏଇଟା ପିଆଜ ବଢ଼ିଆ ହେଇଛେ ରେ। ପିଆଜ କଥା ନି କହ। ସରକାର ଯଦି 100 ଟଙ୍କା ବିକବା କି ନି? ହଁ। ମୁଇଁ 20 ଥି ଦେଇଦେମି। ଏ ମା, 20 ଥି? 20 ଟଙ୍କା ଥି ଦେମି। ଘାଟା ଥି ପଡ଼ବୁ ବୋ। କାଁ ଘାଟା ପଡ଼ମି ବୋ? କେନ୍ତା ଘାଟା ପଡ଼ମି? ଇଟା ଜନସେବା କରମି ବୋ। ଏ ହେ, ଜନସେବା। ଆଉ? ଏ ମାଥି। ହମରଟା ଜନସେବା ଏ ନା। ଏ, ବେଶୀ ଭାଷଣ ନି ମାର, ଉତା କର। ହଁ ଦେ, ଦେଖ, ଇଟା ସେ ବିହା ଭାଙ୍ଗୁ ଯୁଡ଼ିଆ, ବୁଝିଲୁ? ଇଟା ତ? ହଇ ଇଟା। ହଁ, ହଁ, ଚଲ, ଚଲ। ଅବେ ଝାଟି ମାଟି। ଏ, ଆସ ରେ, ଆ ଦେ। କୁହୁନି ତି ଗୁଡ଼ ବୋ। ଆସ, ଆସ, ଆସ। ଏ ଝାଟି, ଆଇଲେ ପାଟି। ଏ ବା, ହେତର ଦାଦା କେନ୍ତା ପଲେଇଲୁ? ଆଏ ଦେ। ସତେ? ହଇ। ବତା କାଇଟା ଯେ? ର ପରେ କହେବି ର ଦିଟା। ହଇ, କହ। ବୁଝିଲ କି ନି? ହଁ। ଇଟା କୁହୁନି ତି ଗୁଡ଼େ। ହଇ, ହଇ। ଯେ ଶୁନ ତ। ହଁ। ଆ ଦେ ଇତା। ଇତା? ହଇ ଇତା। ହଁ, କାଁ ହେଲା? ଇତା ଟିକେ ସେ ବିହା ବରପରର କଥା, ଟିକେ କଥାବାର୍ତ୍ତା ଲାଗମା କହିକରି କହୁଛେଁ। ଏ ବା, ଭୁଜି ଖାଇ ଯିମା? ଭୁଜିର କଥା କହି, ଆମେ କେନ୍ ପାର୍ଟି ହୋ? ଓହୋ, ବିହା ଭଙ୍ଗାବାର କଥା କହୁଛେଁ। ହଇ, ହେ ତ। ଆମେ ତ ହେଥିର୍ କେ ଆମେ ହେ ଡିପାର୍ଟର ବୋଇଲେ କାଁ କରି ଆବେ? ଭୁଜି ଖାଇ ଡାକବେ କାଁ? ବିହା ଭଙ୍ଗାବାରଟା। ଏ ଭଙ୍ଗାବାରଟା ଆମେ ଯେ ବିଦରେଇ ଦଉଛୁ। ଫାଲ୍ ଫାଲ୍ ଝୁରି ଯିସି ଆମର ବେଲେ ନା। ଆଚ୍ଛା, ଏ ଖେନ୍ଦ୍ର, ହଁ? ତୁଇ ସାଇଡ୍ ହୋ। ହଁ। ଆମେ କ୍ୟାଣ୍ଡିଡେଟ୍ କେ ପଚାରବାର ଅଛେ ନା। ବରଫଲା କେ ନି ପଚରାବ କେ? ଇନିଆ। ଏ ନା। ବୁଟ ସୁଟ ପିନ୍ଧଛୁ। କାଣା ଦିଶୁଛେ ହୋ? ଆଚ୍ଛା, ନିର୍ମଲ କାଜି ନା? ହଁ ଦାଦା। କାହାକେ ବିହା ହଉଛେ ବୋ? ପିଲା ଗୁଟେକେ ବିହା ହଉଛେ ସେ। ପିଲା ଗୁଟେକେ ପିଲା ବିହା ହଉଛେ? ଟୁକେଲଟେ ବିହା ହଉଛେ। ଏ ମାନେ ହେ ଟୁକେଲ କେ ନି ହେତା କାଁ, ପିଲା କେ ହେତା କାଁ ବୋ? ଆଚ୍ଛା, କାହାର ବିହା ହଉଛେ କହ ତ? କାହାର ବିହା ହଉଛେ? ସେ ସୁମନ୍ତ ଇଞ୍ଜିନିୟର ବିହା ହଉଛେ। ଆଚ୍ଛା, ଆଚ୍ଛା। ହଁ। ହଁ, କାହାକେ? ଟୁକେଲ ଗୁଟେକେ ବିହା ହଉଛେ। ଆରେ ବୋ, ତାର ନାଁ କେ କହବୋ? କବିତା, କବିତା। ଆରେ କହ ତ କିନି। ଓ, ସୁମନ୍ତ କବିତା କେ ବିହା ହଉଛେ? ହଁ, ହଁ, ହଁ। ହେଥିର୍ ତୋର କାଏଁ ଯାଉଛେ କହ ତ? ତୋର କାଏଁ ଛଟକୁଛେ? ମୁଇଁ ତାକେ ଭଲ୍ ପାଉଛେ ବୋ। ହବେ ଭଲ୍ ପାଉଛୁ, ଉଡ଼େଇକେ ନେଇ ତୁମରି। ହେତ୍କି ଭଲ୍ ପାଉଛୁ ହେଲେ। କେନ୍ତା କରି ଉଡ଼େଇକେ ନେମି କହ ତ? ଆଚ୍ଛା ଶୁନ୍। ହଁ। ହେଟା ଚିନ୍ତା ନି କର। ହଁ, ବୁଝିଲୁ? ହଁ। ଆଚ୍ଛା, ନା ବୋ। ହଁ। ହେ ଟୁକେଲ କେ ତୁଇ ଭଲ୍ ପାଇସୁ? ହଁ, ମୁଇଁ ଭଲ୍ ପାଇସି। ତୁଇ କାଏଁଯେ ଭଲ୍ ପାଇଲୁ, ଅଲଗା କେ କାଏଁଯେ ଭଲ୍ ନି ପାଇଲୁ? ଆରେ ତାହାକେ ମୁଇଁ ନିଜେ ଭଲ୍ ପାଉଛେଁ ବୋ, କେନ୍ତା କଥା ତମେ ଲାଗୁଛ? ଏ ନା, ଏ କାମ୍ ଥି ପଚରାବାର ଆଏ କି ନି କହ? ପୁରା ପଚରାବାର ରେ। ଆଏ କି ନି? ଆମେ ଯଦି ପୁରା ସହି ଠିକ୍ ନି ଜାନମା, ହେଲେ ଆମେ କେନ୍ତା କରମା କହ? ଆଚ୍ଛା, ବୋଲେ ସେ ଟୁକେଲ ଯେନ୍ ବିହା ହେବା ସେ ପିଲାକେ ତୁଇ କାଏଁଟା କରବୁ? ମନେକର ବିହା ହେଲା, ବୋଲେ କେନ୍ତା କରବୁ? ମରବୁ କି ହଜବୁ? ହଜବୁ। କି ବୁତା କାମ କରବୁ, କି ଗାଁ ଛାଡ଼ିକିରି ଭାଗବୁ, କହ? ତାର୍ ଲାଗି ମୁଇଁ ମରିଯିମି ବୋ। ସେ ବିହା ନି ହେଲେ ମରିଯିମି ମୁଇଁ। ତୋ ବା ଜନମ କରିଛେ, କାଏଁଯେ ମରବୁ ନା ବୋ? ହଁ। ହଁ ବୋ, ହେତ୍କି ଲମ୍ବା କଥା ନି କହନ ବୋ। ଏ ଖତ ଦାଦା, ତୁଇ ସମଲା ବୋ, ମରିଯିବାଟା ରେ। ହେ, ଏତେ ଲମ୍ବା ଚଉଡ଼ା କାଏଁ କରସ ବୋ? ହେ ହୋ, ତୁଇ ଫେର୍ ବିନା ଫାଇଦା ଥିକେ ଏତେ ଲମ୍ବା ଚଉଡ଼ା କଥା କହସୁ? ନା ବୁଝେ। ଆମର କାଏଁ ଫାଇଦା ଅଛି? କାଏଁ ଫାଇଦା ଅଛି? ଇତାର ବିହା ଭାଙ୍ଗୁ କି ଜୁଡୁ କି ଆମର ଗୁଆର କାଏଁ ଯାଉଛେ? କାଏଁ ଯାଉଛେ? ଯେ ଶୁନ୍ ତ, ହଁ। ଜମି 5 ଏକର ଦେବା ବୋ। ଜମି 5 ଏକର ଦେବା? ହଇ। କେନ୍ଟା ଦେବୁ? ବାହାଲ ଜମି ଦେମି। ବାହାଲ ଜମି? ହଁ। କେନ୍ଟା? ମୁଡ଼ା ତଲର ବାହାଲ ଜମି ଦେମି। ଏ ବା, ମୁଡ଼ା ତଲର ବାହାଲ ଜମି ବୋ। ହଁ, ଶୁନ୍ ତ। ଏ ଶାନ୍ତି, ଖରା ମାସେ ତରବୁଜ ଚାଷ କରମା। ଏ, କୁସ୍ତୁଲ ଫୁଟି ଯିବା ରେ। ହଁ, ଓ, ହେଟା କହତୁ କିନି ପହଲା ନୁ ନା ବୋ। ହେଟା ତ ପହଲା କହତୁ ହେଲେ ଏତେ କଥା ନି ଲମତା ବୋ। ବେଲେ ଦାଦା ଶୁନ୍ ତ, ମୋର୍ କାମଟା ହେବା ତ? ହେବାର କଥା କହେସି। ଆମରଟା ପୁରା ପାନିର୍ ଗାର୍ ନି ମେଟେ। ବୁଝଲୁ? ଠିକ୍ ଅଛେ। ହଁ, ବଢ଼ିଆ। ଭଙ୍ଗେଇକିରି, ଭିତରେଇକିରି ପୁରା ପେଟେଇ ଦେବା। ଫାଲ୍ ଫାଲ୍ ଫାଟିକିରି ହେଠି ଚିକନ ହେଇଯିବା। ଏ ଶାନ୍ତି, ଆଉ କାଁଟା ଦେଖଲୁ? ଶୁଭ ଶୀଘ୍ରମ୍। ଗାଲ ବେଟାକେ ରୋଟାଭେଟର ଲଗେଇକିରି ଜୁତା ମାନ। ଚାଲ, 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 ଚାଲ। ବହୁ, ଏ ବହୁ। ହଁ। ଏ, ମୋର୍ ରନ୍ଧା ବଢ଼ା ଏଇନେ କର, ମୁଇଁ ବାହାରେ ଖାଇଦେମି। କାଁ ହେଲା ଯେ? ମୋର୍ ସେ ଡେପୁଟେସନ ଡ୍ୟୁଟି ଅଛେ ସମ୍ବଲପୁର। ଏମାନେ ଅଫିସ କେ ଗଲା ଚଲେ ପୁରା। ତୁମେ ବି ଦେଖ ତ, ବିହା ଆସିକରି ମୁଡ୍ ଉପରେ ରହେଲାନ। ଆଉ ତୁମେ ଏଛେନ୍ ସମ୍ବଲପୁର ଯିବ, ହେ ଅଫିସ ଥି ତୁମର ଛୁଟି ଛୁଟା ନାଇଁ ନ କେଁ? କିଛି ଦିନ ଛୁଟି ନେଇ ଗଲେ ନାଇଁ ବନେ? ତମେ ବି ବହୁ ନାଇଁ କେଁ, ପଇସା ମୋର୍ କନିଆ ବି କରୁଛ। ମୁଇଁ ଯାଉଛେଁ। ହଁ, କାଏଁ ଯେ ନି କହେବ ଏଛେନ୍? ଯେନ୍ ଦିନୁ ଇ ମା ବୁଆ ସରଗେ ବସଲେ ନ, ଆମେ ଦଦା ବହୁ ତ ମା ବୁଆ ହେଇକରି ଅଛୁଁ। ଇ ଦୁଇ ଭାଇକେ ଯାହା ଦେଖସି ମୁଇଁ, ଇ ଭାଇ ଯେନ୍ତା ତାକର୍ ଦଦା ହେନ୍ତା, ଇମାନକେ ଆଉ ବାରି ନାଇଁ ହେଲାନ। ହେ, ସେ ମୋର୍ କୀର୍ତ୍ତନିଆ ଧୋତି କାହିଁ ହେଲା ରେ? ମୁଇଁ ତୁମର ଠିକା ନେଇଛେଁ କେଁ? ଏ ବାଛା ଉଡ଼ା କଥା। ମୋର୍ କୀର୍ତ୍ତନ ନାଚି ଯିବାର ଅଛି। ଇଟା କାଣା ଇଟା? ଛି ରେ ମା, ଛି, ଇଟା ୱାଲ ଟଟର ହେଇଛେ। ଇଟା ତୁମକୁ ଲାଜ ନି ଲାଗବାର କା ପିନ୍ଧି କରି? ଦେ ତ ଦେ। ଇଥି ତ ମୁଇଁ ସେଟା କେତେ କୀର୍ତ୍ତନ ନାଚି ଦେବି ଗଲା। କେନ୍ତା ମୁନୁଷ୍ ଟେ ଗୋ? ତୁମର ଆଉ ଚଲନ୍ ଅଛେ କାଁ କହ ତ? ଏ ପିଲା ବିହା କରବ ପରେ ତୁମର ଭାଇକେ ଆସିକରି ମୁଡ୍ ଉପରେ ବିହା ରହେଲାନ। ଏ ମୁଣେ ତୁମର କିଛି ଟେ ଢୁକୁଛେ? କିଛି ନାଇଁ ଢୁକବା। କେତେ କାମ ଅଛେ କହ ତ? ତୁଇ କାଏଁ ଚିନ୍ତା କରୁଛୁ? ସେ ଖଲି ଦନା ଆନବାର ଅଛେ, ଷ୍ଟାଣ୍ଡ ସାମାନ ଆନବାର ଅଛେ, ସେ ରାସନ ସାମାନ ଆନବାର ଅଛେ। ଶୁନ୍, ଚିନ୍ତା ନାଇଁ କର। ଭଉଁରା ମା ଅନ୍ଧାରୀ ଟେଣ୍ଟ ହାଉସ୍ କେ ଫୋନ କରିଦେଲେ କିନି ସାଙ୍ଗେ ସାଙ୍ଗେ ଅଧା ଘଣ୍ଟାରେ ପହଞ୍ଚି ଯିବା। ଆଉ ଗୁରୁ ବାବା, ଖାଲି କହିଦେବେ ଖସି, ଫିରି ଦେବା, ପଇସା ନାଇଁ ଲାଗେ, କାଣା କହୁଛୁ? ଆଉ ସେ ମିଶ୍ର, ଖଲି ଦନାର କଥା କହୁଛୁ? ମାଝି ବୁଝା ଏମାନେ ହେଇଯାଇଥିବା, କହି ନି ପାରେ କହ, ନହେଲେ ସାଙ୍ଗେ ସାଙ୍ଗେ ପହଞ୍ଚେଇ ଦେବା। ତୁଇ ଏତେ କାଏଁ ଚିନ୍ତା କରୁଛୁ ତୁଇ? ପିଲା କାହିଁ ହେଲା? ପିଲା? ଏ ପିଲାର କଥା ନି କହନ। ସେ ତାର ବାଟେ ଯାଉଛେ, ତମେ ତମର ବାଟେ, ଆମେ ଘରେ ଘାଟି ହେଇକରି ମରି ଯାଉଛେ। ଏ ବୁଆ, ଜାଜିରି ମାର୍ ହେଇଛୁ କାଏଁ ରେ? ନି ହେବି କାଏଁ? ସବୁଟା ମୋର୍ ମୁଡ୍ ଉପରେ ପଡୁଛେ ଆଉ। ହେ, ଇ ସେ ମାଝି ମାନଙ୍କର କଥା କେବେ ନି ସରେ। ମୋର୍ ଏଠି କୀର୍ତ୍ତନ ଲେଟ୍ ହେଇଗଲାନ। ଯ, ଯ, ତୁମର ନାନୀ ଅଛେ, ଯ। ଇଟା କାଣା ଧନ୍ଦା ଚାଲିଛେ? ଇବା, ମୋର୍ ବହେନା, କାଁ ହେଲା? ଶାନ୍ତି ସେ ବସ୍ ତ, ଆଉ କଥା ଲାଗମା, ବସ୍। କାଁ ହେଲା କହ? ତମର୍ ଦିଅର୍ ତମକେ ନି କହବାର୍, ନା ମତେ ନି କହବାର୍, କାହିଁ ଗଲେ? ହେଲେ ମୁଇଁ କେନ୍ତା ଜାନବି? କାଁ ହମକେ ସୁନାବାର୍ କାଣା ଜରୁରୀ ନୁହେ କି? ଅଛେ, ତୋତେ ତ ସୁନାବାର୍ ଜରୁରୀ ଏ। କାଁ ହେଲା ଯେ ଆଗ ଆମେ ବୁଝୁଥିଲୁ ତାକର୍ କଥାବାର୍ତ୍ତା, ଏଛେନ୍ ସବୁ ତୁଇ ବୁଝବୁ, ହେଲା? ଠିକ୍ ଅଛେ ତ ନା, ମୁଇଁ ଦେଖି ଆସୁଛେଁ। ଏଇ, ଶୁନ୍ ତ, ଶୁନ୍ ତ। ଇ ମା, ଦେଖ ତ ରେ, ମୋର୍ ବହେନ୍ କେତେ ରାଗେ ଯାଉଛେ। ଦେଖ ତ ରେ, ରାଗେ ତ ଆଉ ସୁନ୍ଦର ଦିଶୁଛେ ରେ। ଟିକେ ହସି ତ ଦେ। ଇ ମା, କେତେ ସୁନ୍ଦରୀ ଦିଶୁଛେ। ଦେଖ ତ, ବ୍ୟାଗଟା ଖାଲି ହେଇଛେ। କେତେ ଭଲ୍ ନେକଲେସ୍ ଟେ ଆନଛୁ ଯେ ତୋର୍ ଲାଗି, ଜାନଛୁ? ଆଉ ଚୁଡ଼ି, ଯେତେବେଲେ ଚୁଡ଼ି ପିନ୍ଧିଦେବା, କେତେ ସୁନ୍ଦର ପୁରା ନୂଆ ଫ୍ୟାସନ୍ ମୋର୍ ବହେନ୍ ଦିଶବା ରେ। ହେ, ଝାଟି, ଇତେ। ଏ, ମାଡ଼ି ବସମା। ହଁ। ଶୁନ୍ ତ, ଏନ୍ତା ପ୍ଲାନ୍ କର୍ମା କି ନି? ତାର୍ ସୁଖେ ଖାପି ହେବେ। ହେଇ! ଜୁହାର। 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 ଦଦା କାହିଁ ଗଲା? ଯାଇଛନ୍ ଗୋ ହେଆଡ଼େ। ହେ ନି? ହଁ। ନି ନ ଘରେ? ନି ନ। ହଁ, ଯେ କାଁ ହେଲା, ତୁମେ ତ ଅଛ ନାଇଁ। ହଁ। ଯେ କାଁ କହୁଥିଲ କାଁ? ଏଇ, ବସମୁ। ବସ। ହଇ, ଏ ମାଟି, ହେଁ? ବସ। ହଁ। ପାସେ ବସୁନା ହବ। ହଇ। ଆରେ ଶୁନ ତ। କାଁ ହେଲା କହ? ଏ, ବିହା କରୁଛ ମାନେ ତୁମର ଅନ୍ତ କେ? ହଁ, ବିହା କରୁଛୁ। କାର୍ଡ ଦେଇଛୁ କା ଯେ? ହଇ। ବିହା ପାସ୍କେ ନି ଆସେ, ଆଇଲେ ନି ଆସବ ନା? ହଇ, ଆଇବା ନା। ଯେ ଇଟା ସିଲାସ ନା ଗୋ? ହଁ, ସିଲାସୁ ଗୋ, ଇଟା ବିହାର ଲାଗି ତ। ଏ, ତୁମର ବହରିଆ ଲାଗି ସିଲଉଛ? ହଁ ଗୋ, ଇଟା ସିଲଉଛୁ। ପହଲାନୁ, ପହଲାନୁ। ଆରେ ଶୁନ ତ। କାଁ ହେଲା କି କହ? ଏ, ଇ ସୁମନ୍ତ ଲାଗି ଯେନ୍ ଟୁକେଲ ଠିକ୍ କରିଛ କି ନି? ହଁ, ବଡ଼ା ସୁନ୍ଦରୀ। ବଢ଼ିଆ ଅଛି ନା? ବଢ଼ିଆ ଅଛି। ଦର୍ପଣ ଲେଖେ ଝମକ ଝମକ ଅଛି ନା? ଚାଉଲେ ବଢ଼ା ଗୋ। ହଁ। ଯେ କାଁ କରବ ପରେ? କାଁ ହେଲା? ଯେତେବେଲେ ଦେଖିଲେ ମୋବାଇଲ କେ କାଚୁଲୁଛେ ତୁମର ବହ। ହେ, ତମେ ନି ଜାନି ଗୋ, ଆଜକାଲ ଟୁକେଲ ଗୁରା ମୋବାଇଲ ଧରସନ୍। ଏ, ହେନ୍ତା କଥା ନୁହେଁ। ତାର ରାଜ ସରତା ହେ ଜଙ୍ଗଲ ଭିତରେ ଇ ଘେ, ଇ ଦିଘା, ସେ ଦିଘା। ଫୋନ କରୁଥା ନା। ହଁ। କାହା ସଙ୍ଗେ କରୁଥା କେ ଜାନି ହେ? ଏ ମା, ରାଜ ସରତା ଫିର ଜଙ୍ଗଲ ଭିତରେ। ଇ ନାଇଁ ଶୁଇ। ଏ ସକାଲୁ କେନ କହୁଛେ ମତେ। ଏ ସେ ଟୁକେଲ ଫୋନ କରିକି ବୁଲାବୁଲି ହଉଛେ ନା? ଆଉ? ଏ ନାଇଁ ଗୋ, ମୋର୍ ଦିଅର୍ ସାଙ୍ଗେ କଥା ହେଇଥିବେ। ଏନ୍ତା? କେ ଜାନେ ନା ବୋ। ମତେ ତ ଶକ୍ ଲାଗୁଛେ ଗା। ମା, ସତେ ତ ଗା, କାଏଲ୍ ତ ମୋର୍ ଦିଅର୍ ଶୁଇ ପଡ଼ିଥିଲେ। ହେ ତ କହୁଛେଁ। କାହା ସାଙ୍ଗେ ଗପୁଛେ ଦେଖ ଗୋ ତୁମର ବହରିଆ। ରାତି 12 ନୁ 3 କେ ଗପସି। ଆଉ ଗୁଟେ କଥା ନି ଶୁନି ତୁମେ? କାଁଟା ଗୋ? ଶୁନ ତ। କାଁ ହେଲା? ହେ ତୁମର ବହରିଆ ପୁରି। ହଁ। କମ୍ କପଡ଼ା ପିନ୍ଧଥାଏ, ନି ପିନ୍ଧି ବି କହଲେ ଚଲେ, ଆଉ ଫଟୋ ଘିଚିକିରି କାଏଁ ଟିରାଲ, କାଏଁଟା କହୁଛନ୍? ଫଟୋ କରା ହେଥି ଛାଇ, ହଁ। ଟିରାଲ କହୁଥିଲେ, କାଏଁଟା କହୁଥିଲେ? ହଁ, ଭାଇରାଲ କହେସନ୍। ଭାଇରାଲ? ହଁ। ଏ ବା ହେଟା ଗୋଟେ କାଏଁଟା ହେଇଯାଇଛେ ଗୋ? ଏ ମା, ଭିଡିଓ ଭାଇରାଲ ହେଇଛେ, ଆମେ ଏନ୍ତା କପଡ଼ା ନି ପିନ୍ଧି। ଏ ମା, କେନ୍ତା ବହ କରମୁ ଯେ, ମାନେ କେନ୍ତା ଯାଇକରି ପସନ୍ଦ କଲେ କି, ଏଥିର୍ ଲାଗି କହେସି ମୁଇଁ ଦେଖି ତାକି କରି ଝିଟି ଆନବ ବୋଲିକରି କହୁଥିଲି, ଗଲା ରେ ମୋର୍ ଦିଅରର୍ ଘର୍ ବୁଡ଼ି ଯିବା। ଏ ବୋ, ଆଉ ଗୁଟେ କଥା ଗୋ। କାଣା ଗୋ? 8-10 ଦିନ ଆଗରୁ ପରେ ହସ୍ପିଟାଲ ଥିଲି। ଏ ମା, ବୁଡ଼ି ଗଲୁ ରେ ଆମେ। ଜର ଜୁରା ନି ହେଇ, ଜର ଜୁରା ନି ହେଇ। ହେ ଢିଲା ଟୋକେଲା କାଁ କରି ହସ୍ପିଟାଲ ଯିବା ଗୋ? ଏ ମା, ସତେ ତ ଗୋ, ତମେ ଠିକ୍ କହୁଛ, ଆସିଦିଅ ଇମାନଙ୍କୁ, ମୁଇଁ କହେମି ଆମେ ଆଉ ବହ ନି କରୁ। ଆଉ କାଁ କହୁଥିଲା କହିଦେବୁ? ହେ ହସ୍ପିଟାଲ ଫୁସୁର ଫୁସୁର କଥା ଲାଗୁଥିଲା। ଏ, କେନ୍ତା କେନ୍ତା ହେବା ଯେ ନି ତ, ହେ କେନ୍ତା ହେଲା ଯେ ତ ଅନାଥ ଆଶ୍ରମ କେ ଦେଇଦେମା। ତମେ ତ ଜାନୁଛ ହସ୍ପିଟାଲ ଗଲେ କାଣା ହେସି ନା ହୋ। ନାଇଁ ଗୋ, ଆମେ ଆଉ ବହ ନି କରୁ, ବିଲକୁଲ ବି ନି କରୁ। ଆଜର ଇ ଦୁଇ ଭାଇ କେ ଆସିଦିଅ। ବିଲକୁଲ, ବିଲକୁଲ ଆମେ ଆଉ ବହ ନାଇଁ କରୁ। ହେନ୍ତା ବିଲକୁଲ ନାଇଁ କର। ନା, ଫେର୍ ନାଇଁ କର। ବିଲକୁଲ ନାଇଁ କରୁ। ଏଖେନ୍ ଯାଇକି ମନା କର ନା। ହଁ, ଏଖେନ୍, ଏଖେନ୍ ନୁ। ରଖ। ଶୁନ ଗୋ, ଆମେ ଦେଖ ତୁମର ନିଜର ଲୋକ, ଗାଁ ଘରର ଲୋକ। ହଁ। କାଁ କରି କଥାଟେ ନି କହେବୁ ଜାଣିଥିବୁ ଟା। ଭଲ୍ କଥା କେ ଭଲ୍ କହେମା। ନାଇଁ କେନି? ଇ ମା, ଭଲ୍ କଲ ଗୋ, ଭଲେ ଆଗନୁ କହିଦେଲ। ଇ ସିଲେ ଛାଡ଼। ଆରେ କି ଆନ ଦେଖେନ୍। ମୁଇଁ ଯାଉଛେଁ, ଏଛିନି ଡାକି ଆନମି ଇମାନକେ। ହଁ। କୀର୍ତ୍ତନ ନାଚି ଯାଇଛନ୍ ପରେ। ଭଲେ କି ଆନ। ପାଣି ଥାଉ ଥାଉ ବନ୍ଧ ବାନ୍ଧର କୁମର କହି। ଦେଖ ତ, ଭଲେ କହେଲ, ବିହା ପାଖକେ ପଲେଇ ଆସଲାନ। ଚାଲ ତ ମୁଇଁ ଡାକି ଆନସି, ଚାଲ। ଏ ନାତି, ହେଁ? ପୁଷ୍ପା। ଶୁନ ତ। କାଁ ହେଲା ଗୋ? ଏ ଆମେ କହେଲୁଟା କାହାକେ ନି କହେବ ଗୋ। ନି କହୁଁ ଗୋ, ତମେ କହିଛ ବୋଲି କାହାକେ ନି କହୁଁ। ଭଲ୍ କଥାଟେ କହିଛ। ହଇ, ହଇ। ଯସିନେ। ଲେଙ୍ଗୁ କୁହନି କେ ବୁଇ ଗଲାନ। ଆଉ ତୁମେ ଏନ କୀର୍ତ୍ତନ ନାଚୁଛ ନାଇଁ କେଁ? ଶୁନି ଆସ ଏଇଠି, ଶୁନି ଆସ। ଓ, କାର ଉଡ଼କୁଲା ପୁଡ଼କୁଲା କଥା ଗଲା ତ ମାଝି ମାନେ ଚଲନ୍ତରେ। ମୁଇଁ ନିଜର କାନେ ଶୁନିଛେ ଗୋ। ତୁଇ ଦେଖିଛୁ କେଁ? ତମେ ନାଇଁ ବୁଝ ତୁମେ। ଚଲ ଏ, ଆମର ଚାଲୁ ରୋ, ଆମର ବୁଝୁଥ। ହଁ, ବୋଲ। ତମେ ଇ ସେ ସେ କେ ବନ୍ଦ କର, ବୁଝଲ? କାଁ ହେଲା ରେ? କାଁ ହେଲା ପଚରୁଛନ୍? କାଏଁ ତୁଇ ଏତେ ଟେନସନ୍ ନଉଛୁ? ନି, ନି, ଟେନସନ୍ ନି, ତୁଇ ହସୁଛୁ ବି ବସିକିରି ନି, ହେଁ? ବିହା ଆସିକିରି, ଆରେ ସେ ମୋର୍ ନନନ୍ଦର ବିହା ଘର ଅଛେ, ତମେ ହସୁଛି କି ନି ନ, ତମର ବହେନର? ହଁ ଯେ, କାଁ ହେଲା? ପରା ବାଟକି କି କେତେ ଜିନିଷ୍ ଦେଇ ଲାବା, ପିଠା ପନା ବନେଇ ଲାବା, କେତେ କାମ ଅଛି। ଆଚ୍ଛା, କାଁ ହେଲା? କିଛି ତ ନାଇଁ ଲାଗା, ସବୁ ସାଦା ଭୁଜି। ତୁମକେ ତ ଲିଆ ଖାଇଲା ଲେଖି ଲାଗି ଯାଉଥିବା ନି? ଏ ବୁଆ, ରାମ, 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 ରାମ। ତୁଇ କାଁ ଯେ ଏତେ ଟେନସନ୍ ନଉଛୁ ରେ? ନି, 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 ଚିନ୍ତା ଘରେ ପୁରା ଫାଲ ଫାଲ ପଡ଼ିଛେ, ବୁଝଲ? ଯୌତୁକ ପତର ତ ଦେଇ ନି ଲାଗେ, ଫେର୍ ଭୁଜି ଦେଇ ନି ଲାଗେ, କାଁ ଦରକାର? ତୁମକେ ଆଉ କିଛି କହି ନି ଲାଗବାର ନା? କାଣା କିଛି ଲାଗବା? ନି ଲାଗବା। ହେ, କାଣା ଲାଗବା ଆଉ? ଇନେ ଠିଆ ହେଇକିରି ଦିନ ନି ସାରନ, ଜଲଦି ଯା ଶାଢ଼ୀର ଆଡଭାନ୍ସ ଦେବ। ଠିକ୍ ଅଛେ, ଯାଉଛେଁ। ବିହାତି ଯୌତୁକ ନି ଲାଗେ କି ଭୁଜି ଦେଇକି ନି ଲାଗେ ଯେ ଇରା କିଛି କାମ ବୁତା ନି ନ ନି। ସେ ଟେନସନ୍ ଅଛେ ମୁଡ ଉପରେ, କାଁ ଜାନବେ? କାହିଁଟା କାହିଁ ବସି କରି ଜିକେ ଜାନଛେ ନା ଆସିକିରି। ବହୁ, କାଁ କରୁଛ? ଦେ, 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 ମୁଇଁ କରିଦେବି, ଦେ। ନି, ନି। ଇନେ ତମର ଏଖେନେ କାମ ନି ନ ଆଉ, ଅସଲି କାମ ତ ସେନେ ଅଛି ରେ। ହେଲେ ମତେ ବିହା କରିକିନା ବଟାବ ବେଲେ ମତେ କାଁ କାଣା ଜିନିଷ୍ ଦେବ କହ ତ, ମୁଇଁ ଲିଷ୍ଟ କରସି। ମୋର୍ ଯଦି ଚଲତା କି ନି, ମୁଇଁ ଏତ୍କି ସାମାନ ଦେତି ଯେ ତାର୍ ସୀମା ନି ରହେତା। ବୁଝିଲ? ତୁମର ଦାଦା ତ, ହେଟା ତୁମର ଦାଦାକେ କହେବ, ଯେନ୍ ମତେ କହେଲ କି ନି, ହେଟା ତୁମର ଦାଦାକେ କହେବ। ହେଲା? ଆର୍ ତୁମର ଦାଦା ତ ଯଦି ତାକର୍ ବସେ ଚଲତା କି ନି, ତୁମକେ ଡ୍ରେସ୍ ଖଣ୍ଡେ ପଠେଇଦେତେ। ଏତେ ସଜେଇ ସବେରେ ହେଇକିରି କାହିଁ ଯାଇଥିଲ? ଟିକେ ଇନକ୍ୱାରି କରି ଯାଇଥିଲି। ଏ ମା, ତମେ ଇନକ୍ୱାରି କରବାର୍ ଯାଇଥିଲ? ବିହା ନିହା ହୋ ଆଉ ଏତ୍କି ଚଡ଼କ? ମରି ଯିବା ତେ ବିବା। ହଁ, ଏକ୍ଚୁଆଲି ଠିକ୍ କଥା ବି ଏ ଯେ, ବିହା ନିବାର ଆଗରୁ କିନି ବରମାନକେ ହାତେ ରଖିଥିବାର କଥା। ଯେ କାଇଁ କର୍ମା? ତମେ ବିହା ନିହା ଯେନ୍ ଥର ଥର ଯାଉଛ ଆସୁଛ କିନି ତାକର୍ ଘରକେ, ହେଟା ବନ୍ଧ ଘାଟେ କଥାବାର୍ତ୍ତା ଲାଗୁଥିଲେ, ଜାନିଛ ତ? ମୁଇଁ ସବୁ କଥା କେୟାର ନି କରେ। ଠିକ୍, ଏନ୍ତା ହେବାର କଥା। ଏ ମାଟି, ହେରେ ଧୁର୍ମୁ ଶାଲା। ହଁ। ଇନେ ଏଖେନ୍ ଗଇତି ମାରଲେ ହେଲା। ହେଲା କାଣା କହୁଛୁ? ଝାଟି ମାଟି ଦେମା ଘାଟି। ବହୁତ ଜୁହାର। ବହୁତ ଜୁହାର ଗୋ। ବସ, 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 ବସ। ଦାଦା କାହିଁ ହେଲା? ଓ, ଯାଇଛନ୍ ଟିକେ ସେ ଶାଢ଼ୀ ଲାଗି। ଶାଢ଼ୀ ପଠେଇଛନ୍ ଆଡଭାନ୍ସ କାଲି। ଏ ବା, ଆଡଭାନ୍ସ ପଠେଇଛ? ଏଇ, ହେଟା ଦେଇ ଯାଇଛନ୍। ଓହୋ, ଓହୋ, ବିହା କରବେ କାଜି? ହଁ, ହଁ। ହେଟା ହେଇଥିବା ନା ଗୋ। ହଇ। ଏ ଝାଟି, ବିହା ଥିକେ ସେମି ଡାଲି ଦେବେ କାଁ ଗୋ? ବସ୍, ଦାଦା ଥିଲେ କଥା ଲାଗି। କଥା ଲାଗି। ଏଇ ଯେ, ଶୁନ ତ। ହଁ। ହାମରେ ନନୀକେ ଯେନ୍ ଦେମୁ ପିଲାଟା, ହଁ। କେନ୍ତାଟେ? ପିଲାକେ କହୁଛ, ଆମେ ଚିହ୍ନିଛୁ କି ନି କହୁଛୁ? ହଇ। ଏ, ବାବା, ଚିହ୍ନିଛୁ ନା ବୋ। ପୁରା ଚିହ୍ନିଛୁ। ହଇ, ଗାଁ ଘରର ଲୋକ ଆଗ ଜାଣିଥିବ, ଯେନ୍ତା ହେଲେ ବି ନା। ପିଲା କେନ୍ତା ଅଛେ କହୁଛୁ? ହଇ। ଏ, ପିଲା କେନ୍ତା ଅଛେ ବୋ? ଏକ ନମ୍ବର ଅଛେ ନା ବୋ? ବେଷ୍ଟେନ୍। ହଁ। ଯା ହଉ, ମାନେ ଭଲ ପିଲାଟେ ପାଇଛୁ କହ। ଏ ବୋ, ତାର ବିଷୟରେ ସବୁ ବତେଇ ଦେବୁ ନା। ପୁରା ଏକ ବଲା ଅଛି। ହଇ, ଗାଁ ଘରର ଲୋକ ଆଗ। ହଇ। ହଇ। ହଁ, ଆସ, ଏଇଠି ବସ। ବସ, ଆସ। କାଇଁଟା ପଚାର, ପଚାର। ଯେ, ଶୁଣ ତ। ହଁ। ଇ ପିଲା ମଦ ମୁଦା ନି ପିଏ ତ? ମଦ ପିଇବାର କଥା? ହଁ। ଏ ବା! ନାହେ ନି ପିଏ ବାବୁ। ନାହେ ନି ପିଏ। ଏକା ଥରେ ପିଇଥିଲା ବୋ। ହେତେ ନା? ଏ, ବଟେ ଆନିଥିଲା। ହଁ। ଏନ୍ତା ପାଏନ୍ ପିଇଥିଲା ବୋ, ନାଚି ଡେଗିରି ମୁଣ୍ଡି ଘେସରି ଗଲା। ହଁ, ବେଲେ? ଦୁଇ ପାଞ୍ଚ କୁକୁର ଆନଲେ କହୁଛୁ, ହଁ। ଆଉ ତା ଦେହ ଏକ କରିଦେଇଥିଲେ ବୋ। ହଁ, ଥରେ ନ ପିଇଥିଲା ବୋ। କିଏ ଜାନଛେ? ଥରେ ନ ପିଇଛେ କେନ୍ତା ଯେ। ଛାଡ଼ ତ, ଛାଡ଼, ଛାଡ଼, ଛାଡ଼। ଆଉ ଗୁଟେ କଥା, ଇ ଗଞ୍ଜେଇ ଗୁଞ୍ଜା ନି ପିଏ ତ? ଗଞ୍ଜେଇ, ଏ, ଗଞ୍ଜେଇ ନି ପିଏ ନା ବୋ। ନା, ହେ ନି ପିଏ। କେନ୍ତା କହୁଛ ଗୋ ତୁମେ? ହଁ। ହେଟା ବନଲମ ଯାଇଥିଲା ଥରେ ହୋ। ହଁ। ଯେ ଦୁଇ ଚିପଟି ଗଞ୍ଜେଇ ଚୁରେଇ କରି ଆଣୁଥିଲା, ପୁଲିସ ବାଲା ଦୌଡ଼େଇ କରି ତାକେ କରୁଥିଲେ। ଓ, ହେନ୍ତା? ହଁ। ଥରେ ନ। ଥରେ ନ। ଥରେ ନ ଗଞ୍ଜେଇ ଚୁରେଇ କରି ଭାଗୁଥିଲା ଯେ ପୁଲିସ ବତକେଇଥିଲା। ଓହୋ, ସେଟା ଛାଡ଼। ଏ ଜୁଆ ଜୁଇ ଖେଲସି କି ନି ଖେଲେ? ଦେଖୁଛୁ, କେନ୍ତା ଶୁନିକିରି କେନ୍ତା କେନ୍ତା ହେ ପିଲା କହୁଛନ୍ ଯେ हमर ପିଲାକେ। ଜୁଆ ଗୁଟେ ଖେଲବା କାଁ, ଏ ନା ଜୁଆ ଖେଲସି। ଜୁଆ ଶୁନ ତ ବୋ। ହଁ। ହେ ଯତ୍ରା ଯୁତ୍ରୀ ଗଲେ ଖୁଡ଼ଖୁଡ଼ି ପଟି ଟିକେ ଖେଲସି। ଆର୍ ଡେଲି କିନ୍ତୁ ସଟାଟା ଖେଲସି। ହେନ୍ତା ହେ? ହଁ। ହଁ। ହେ, ସଟାଟା ହେଟା କେନ ଜୁଆ କହେବୁ ନା? ଜୁଆ ନି। ହେଟା ତ ନମ୍ବର ଫିଟଲେ ପାଇବା। ହେନ୍ତା ହେ, ଜୁଆ ନି ଖେଲେ। ସେଟା ଟିକେ କହିଦଉଁ ବୋ। କହିଦେ। ଆଚ୍ଛା, ଶୁଣ ତ। ହେ ଜୁଆ ଖେଲର କଥା କହିଲ କି? ହେଟା ଘାଏ ଯତ୍ରା ଯାଇଥିଲା ଯେ, ଆରେ ପଟି ଖେଲଥିଲା ଗୋ, ହାରିଗଲା। ହଁ। ବେଲେ ତାର ଘରର ଯେତେ ସୁନା ସୁନିକେ ବନ୍ଧକ ଦେଇକିରି ଫେର୍ ପଟି ଖେଲଲା ଯେ, ହେଟା ନିହା ମୁକଲା ନା ବୋ। ହେଟା ଫେର୍ ହାରିଗଲା କହ। ମୁକଲା ମୁକଲି ବି ନିହା କରେ। ଏଖେନ୍ ତକ୍ ନିହା ମୁକଲେ। ଛାଡ଼। ତେ ଶୁନ ତ। ହଁ। ତୋର କାହାରି ସାଙ୍ଗେ ଲଟର ପଟର ନିନ ତ? ଏ ବା, ଲଟର ଦେଖୁଛୁ ବୋ। କେନ୍ତା ଶୁନସ ଗୋ? କାହିଁ ବାଜେ କଥା କହସ? ହଁ ତ, हमर ଗାଁର ପିଲା କେନ୍ତା କହୁଛ ଲଟର? ହଁ। ବିଲକୁଲ ଲଟର ପଟର ନି। ନାଇଁ ନ। ଏ ବହୁ। ଖାଲି ଥରେ ଖାଲି ହେ। ଗୁଟେ କଥା କହେବି, ଖରାପ ନି ଭାବ। ନି। ଯତ୍ରା ଥି କେନ୍ତା ମଇଁଷି କହିଦେ। ହେ, ଏନ୍ତା ଲୋକ୍ କି ନି, ପୁରା କାହ୍ନୁ ଲେଖେ। ବିଶ୍ୱାସ ନି କରବ। ହଁ। ଥରେ ଯତ୍ରା ଯାଇଥିଲା, ବୁଝଲ? ହଁ। ମଇଁଷିଟା ପ୍ରାକ୍ ନୁ ଘିନି ପକାଲା। ହଁ। ଆର୍ ଏନ୍ତା ବଢ଼ିଆ ଫୁଙ୍କଲାନି, ଚାରଟା ଗୋପୀ ଆସିକିରି ପୁରା ଲଟକି ଗଲେ ନା। ପୁରା ଲଟକି ଗଲେ। ଏ ଗୋପୀ କହେଲା କି ନି? ହେଟା ଦେହେଁ ରହି ଯାଇଥିଲା ଗୋ। ବୁଝଲ? ନି ତ, ଭଲ୍ ପିଲା ନା ବୋ। ଭଲ୍ ପିଲା। ହଁ? ଗୁଟେ ଦୁର୍ଗୁଣ ବୁଦ୍ଧି ନି ନ, ହେଟା ଲଟର ପଟର ନି ନ। ନି ନ, ତାର ଦୁର୍ଗୁଣ ବୁଦ୍ଧି ନି ନ। ନି ନ। ବୁଝଲା? ଭଲ୍ ପିଲା ନା ବୋ। ତୁମର ହିସାବ ଥି ବହୁତ ଭଲ୍ ପିଲା ଏ। ଜୁଆ ଖେଲୁଛେ, ଭଲ୍ ପିଲା ନି? ହଁ। ମଦ ପିଉଛେ, ଭଲ୍ ପିଲା ନି? ହଁ। ମାଚିସ୍ ବି ମାରିଦେଲା, ଭଲ୍ ପିଲା ନି? ହଁ, ଭଲ୍ ପିଲା ନା ବୋ। ହଁ। ବିହା କରବ ନା ବୋ। ବିହା କର। ହଁ। ବିହା କର ବୋ। ହଁ। ମାଟି ମାଟି ଖାଇମୁ ଚାଟି। ସବୁ ଆଡଭାନ୍ସ ପତର କରିଦେଇଛେଁ। ତୁମର ଇ ଧନ୍ଦା ପଟା ଛାଡ଼, ବୁଝଲ? ହଁ। କେତେ କାଣା ହେଇଗଲା କିଏ ଜାନିଛି? କାଣା ହେଲା? ତୁମେ କାଁ ଜାନବ କାଣା ହେଲା କହିକିରି? ଇଦି ଆସ, କହୁଛେଁ। ବୁଝଲ ତ? ଆଚ୍ଛା ରେ, କଥା ପର ସେ ଶୁନଲା କଥା ଗୁରା କହୁଛେ। ତୋର ବୁତା ତୁଇ କର, ଯଉଛେଁ, କର। ତୁମକୁ ସବୁବେଳେ ମଜାକ ଲାଗ୍ସି ନି? ଏ ଦାଦା, କାମ୍ ହେବା କି ନି ବୋ, ମୁଇଁ ପୁରା ଡାଉଟ୍‌ରେ ଅଛେଁ। ଏ, ତୋର୍ କାମ୍ ପୁରା ହେଇଯାଇଛେ ବୋ, ସେମାନେ ଆଉଛନ୍। ରହ ନ ଟିକେ ଟାକ୍। ଓ, ଟାକବାର୍ ପଡବା ତ? ଏ, ଆଉଛନ୍ ସେମାନେ। ଏ ଦେ, ଆସିଗଲେ, ଦେଖ, ଏ ଦେ, ଦେଖ, ଆସିଗଲେ, ଦେଖ। ବସ, ବସ, ବସ। କାମ୍ ହେଇଗଲା ନା ବୋ? ହେଇଗଲା, କାମ୍ ହେଇଗଲା। ଦୁହି ଆଡ଼େ ଫଟକା। ଦାଦା, କାମ୍ ହେଇଗଲା ତ ପୁରା? କାମ୍ କହୁଛୁ। ହାଦି ଢୁଡୁମ୍, ଆଉ ଦି ଘିରିସ୍ ନା ବୋ। ହଁ। ପୁରା? ହଁ। ଏ, ନା ବୋ। ହଁ ଦାଦା। ସେ ବାହାଲ ଜମିନ ନେବି କହିଥିଲୁ ଯେ। ଆରେ, ବାହାଲ ଜମି କଥା କାଏଁ ତୁଇ କହୁଛୁ? ଇନ ଯେତ୍କି କଦେଲ ବେଁର ଜଗେଇଛେଁ କି ନି? ହଁ। ସବୁ ହେଟା ଦେଇଦେଲି ନ ତମକୁ ପୁରା। ଏ ଭାଇଟା। ହଁ। କଦେଲ, ଏ ବେଟା, ଭଲ ଲାଗୁନି ଦେଖ ରେ। କେନ୍ତା ଲାଗଲା? ପୁରା ମଜା ସେ ମଜା ହେଇଯିବ। ଚିନ୍ତା କରବା ବିଲକୁଲ ନାଇଁ, ମୁଇଁ ଅଛେଁ, ବୁଝିଲୁ? ଆରେ, ବଢ଼ିଆ କଲ ବୋ। ଆରେ, ମୁଇଁ ବହୁତ ଖୁସି ଅଛେଁ। କେତେ କେତେ ଖୁସି। ହଁ, ନିଶ୍ଚୟ। ତୁମେ ଆମର ଯୋଡ଼ି ଭାଙ୍ଗବାର୍ ଲାଗି ଚେଷ୍ଟା କରୁଥିଲ କାଁ ବୋ? ଯୋଡ଼ି ନା ଭାଙ୍ଗେ। ଆରେ, ମହାପୁରୁଷ ଯେନ୍ଟା ଯୋଡ଼ି କରି ନେଇଥିସନ୍, ସେଟା କିହେ ଉତ୍ଥାନ ପତନ କରି ନାଇଁ ପାରେ। ବିହା କଥା କାଣା କହୁଛେ ବୋ? ଆଜ୍ ଆମେ କୋର୍ଟ ମ୍ୟାରେଜ୍ କରିକି ଆଇଲୁନୁ। ଦେଖ ମଙ୍ଗଳସୂତ୍ର ଦେଖ, ସିନ୍ଦୁର ଦେଖ। ହାତୀ ଯାଉଥିବା ଆର୍ କୁକୁର ଭୁକୁଥିବା। ଏଇ, ପାର୍ଟି ଭୁଜି ଖାଇବା ବୋଲେ। ପାର୍ଟି ଭୁଜି ଖାଇବା। ଚଲ, ଚଲ। କେନ୍ତା ବୋ, ଝାଟି ମାଟି? ଯଦି କାହାର ଘର୍ ତମେ ବନେଇ ନି ପାରବ କି ନି, କାହାର ଘର୍ କେ କମ୍ ସେ କମ୍ ନି ଭଙ୍ଗାବ। ବୁଝଲୁ କି ନି ଦାଦା? ଦାଦା କାଣା ହୋ, ସମଧି କହ। ଆମେ ଠିକ୍ ଥିଲେ ଦୁନିଆ ଠିକ୍।